ପାଉଁଜି ଘିନବାର୍ ଲାଗି କେନକେ ଆସିଛୁଁ। ଭିଡିଓ ଆଗକେ ଦେଖ, ଜାନି ପାରବ। ଗୁଡ୍ ମର୍ଣ୍ଣିଂ ଭିଉଅର୍ସ। ରେନୁକେ ଦେଖୁଛ ତ, ସୋଫା ଉପରେ ନାଟ କରୁଛନ୍। ମୁଇଁ ଚୁରା ଗୁଡ ସାନିକରି ଖାଇ ସାରଲା ପରେ ଆମେ ଯାଉଛୁଁ ଜୁଏଲାରୀକେ। ରେନୁ ପାଉଁଜି ଦେଖିକରି ଥରେ ପିନ୍ଧି ଦେଖୁଛନ୍। ଆମେ ଆସିଛୁଁ ଇଟା ତୁସରା ଆରକେ ଜୁଏଲର୍ସ, କାଏଁ ଯେ କି ବେଲେ ଫଙ୍କସନଟେ ଅଛେ, ତ ସେଥିର୍ ଲାଗି ଦରକାର। ବର୍ଷାର ଡରେ ଆରୁ କେନେ ନି ଅଟକି କରି ଆମେ ଫିରୁଛୁଁ ଘର୍। ଆରୁ ଇଟା କେନ୍ ଛକ୍ ଯେ, ଯିଏ ଯଦି ଜାନିଛ, କମେଣ୍ଟରେ କହି ଦେଖ ତ। ଇଟା ସେ ପାଉଁଜି ଯେନ୍ଟା ଘିନି ଯାଇଥିନୁ। ତାପରେ ଲଞ୍ଚ ଖାଇକରି ଟିକେ ରେଷ୍ଟ କରିଥିନି କିନି, କଲ୍ କଲା ରିତୁ ଆରୁ ରିଷିଡ଼ା ଯଉଁ ବଏଲା। ସେନୁ ଫିରଲା ପରେ ମୁଇଁ ପଲେଇ ଆଇନି କୀର୍ତ୍ତନ ମଣ୍ଡପକେ। କାଏଁ ଯେ କି ବେଲେ ଆଜି ସଣ୍ଡେ, ପୂଜା ହେବା ଆରୁ ଆମର ବସ୍ତିକେ ବୈଠକି କୀର୍ତ୍ତନ କରିଯିମୁ। ଆରୁ ଇଟା ସେ ମଣ୍ଡପ ଯେନେ ଆମେ ଭଜନ କୀର୍ତ୍ତନ କରବାର ଅଛେ। ତମେ ବି ଟିକେ ଦେଖିଦିଅ, କାଏଁ ଯେ ମନ ଦୁଃଖ କରବ, ନି କେଁ? ନୂଆ ଟାମାକଡ଼ ନେଇଥିନୁ ବେଲେ ମୋର୍ ହାତ୍ କାଟି ନେଇଛେ ବଜାବାର୍ ବାଡ଼ି। ଖାଇ ସାରଲା ପରେ ବାହାରକେ ଟିକେ ବାହାରିଛେଁ, ଝିପିର୍ ଝିପିର୍ ବର୍ଷା ହଉଛେ। ଠିକ୍ ଅଛେ, ଚାଲ, ମୁଇଁ ବି ଶୁଇ ଚାଲନି। Good night.